ଗାଇସ୍, ତ ଦେଖି ପାରୁଥିବ କେନ୍ତା ଭିଡ଼ ଭାଡ଼ ଅଛନ୍ ତ ଗାଇସ୍। जान, I love you मेरी क्यूटी पाई। ଓ ୟାର। ଜୟ ମା ପାଟଖଣା କି! ଜୟ ମା ପାଟଖଣା କି! ଜୟ ମା ସମଲେଇ! ଜୟ ମା ସମଲେଇ! ଜୟ କୋଶଲ! ଜୟ କୋଶଲ! ତ ଗାଇସ୍, ତ ଫାଇନାଲି ଦେଖି ପାରୁଥିବ ଲୋକ୍, ଇଟା ମାନେ ଆମେ ଯାଉଛୁଁ ଗାଁକେ। ତ ବନସଲ ମହଲରେ ଦଶହରା ହଉଛେ, ଆମର ପାଟଖଣ୍ଡା ଦେବତାଟା ଆମେ ହେନେ ପଟକିଛନ୍, ହେନେ ଆମେ ଦେଖାମା ତମକେ। ତ ଚାଲ। ତ ଗାଇସ୍, ତ ଇଟା ପୁରା ଯାଉଛୁଁ ଆମେ, ତ ଦେଖି ପାରୁଥିବ କେନ୍ତା ଯାଉଛୁଁ। ତ ଆଡ଼େ ଏନ୍ତା ଯାଉଛନ୍। ଫାଇନାଲି ନି ପହଞ୍ଚିବାର ତାଲ ପାଖକେ ଯିମା, ତ ଚାଲ ପାଖକେ ଯିମା। ଇଆଡ଼େ ତ ଭଲ୍ ଦିଶୁଥିବା, କାନ୍ତେ ଲାଗି ଫକ୍ କରୁଛେ କିନି। ତ ଏ ବାବା ଆଗାଡ଼େ କେନ୍ତା ଭ୍ଲଗ ବନେଇତେ ଦିଛେ। ତ ଆଜକା ଟିକେ କହିଦେ, ଯିଏ କରିକି ଦେ କେନ୍ତା ଲାଗୁଛେ। ଖୁସ୍। ତ ଦେଖି ପାରୁଥିବ କେନ୍ତା ଆଗାଡ଼େ ଯାଇଛନ୍ ଯେ। ତ ଆମେ କାଣା ନୁ ସର୍ଟକଟ ରାସ୍ତାରେ ଯାଉଛୁଁ। ତ ଦେଖି ପାରୁଥିବ ଏଇଟା ଗୁଟେ ଜୋର ଗୁଟେ, ଦେଖି ପାରୁଥିବ କେନ୍ତା ଅଛେ ଏଇଟା। ତ ଏଇଟା ଏନ୍ତା ଡେଗବାକେ ପଡ଼ସି ଗାଇସ୍। ତ କାଁ କରବ, ଦେଖି ପାରୁଥିବ। ତ ଏନେ ପୁରା ନଦୀ ଅଛେ, ଦେଖି ପାରୁଥିବ ଗାଇସ୍। ଆଚ୍ଛା। ତ ଏଇ ନଦୀକେ ଡେଗବାକେ ପଡ଼ବା ଗାଇସ୍। ତ ଦେଖି ପାରୁଥିବ, ପେଣ୍ଟ ପୁଟା ଟିକେ ଚଘାମା ଗାଇସ୍। ପେଣ୍ଟ ଚଘାବ ନି ହେଲେ ସବୁ ଭିଜି ଯିବା। ଭିଜି ଯିବ। ପଛେ ମତେ ଦୋଷ ନି ଦେବ। बात तो सही है। ଫାଇନାଲି ଜୋରଟା ଡେଗିଗନୁ, ଦେଖି ପାରୁଥିବ କେନ୍ତା ଅଛେ। ଫାଇନାଲି ଆମେ ଏଇଟା କାଣା ଯେନ୍ ସର୍ଟକଟ ରାସ୍ତା ଧରିକରି ଫାଇନାଲି ଲୋକ୍ ଠାନ୍କେ ଏଇଟା ପହଞ୍ଚି ଗନୁ। A few moments later. ତ ଫାଇନାଲି ପହଞ୍ଚି ଗନୁ ଆମେ। ତ ହିଆଡ଼େ ଘୁମରା ନାଚୁଛନ୍, ତ ଆମର ପାଟଖଣ୍ଡା ଦେବତାଟା ନି ଆବାର୍ ତାଲ୍। ତ ଚାଲ ହେଲେ ଦେଖାମା। ଦେଖି ପାରୁଥିବ ଭିଡ଼ ଭାଡ଼ରେ ଏଇଟା ଆମେ ଟିକେ ଏତେ ନି ଆବାର୍ ଭିଡ଼ ଭାଡ଼, କମ୍ ଭିଡ଼ ଭାଡ଼ ହେଇଛେ। ତ ଦେଖି ପାରୁଥିବ କେନ୍ତା ଭିଡ଼ ଭାଡ଼ ହେଇଛେ। ଭିଡ଼ ଭାଡ଼ ହେଇଛେ, ଇଆଡ଼େ କେତେ ଭିଡ଼ ଭାଡ଼, କ୍ୟାମେରା କଲେ ହେତେ ଦେଖି ପାରୁଥିବ, ଭିଡ଼ ଭାଡ଼ ହେଇଛେ। ଆଉ ଏଇଟା ଦେଖ, ଇନା ଆମର ଦାସେଟେ, କହିଦେ ହୋ। ହାଏ। ହାଏ, ହାଏ ନା କାଏ? ହାଏ, ପପଡ଼ି। ପପଡ଼ି ଖୁଆବ। ହଁ। ଆଉ ଏଇଠି ଦେଖେ ଦେ। ଚକୋବାର ଅଛେ। मैं क्या करूं फिर, जॉब छोड़ दूं? ଆମେ ଇଆଡ଼େ ଅଟକି ଅଟକି କରି କୁଲଫିକେ ଯାଉଛୁ। ତ ଏଇଟା ଆମର ଦାଦା କୁଲଫି ମଗଉଛନ୍। ଦାଦା ଦେଖି ପାରୁଥିବ କୁଲଫି ମଗଉଛନ୍। କାଣା କହୁଛ ଏଇଟା? କାଣା ଏଇଟା? କୁଲଫି। କୁଆ କୁହନ୍ତି ନା କୁଲଫି? ହଁ, ବରଫ, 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 ବରଫ। କେନ୍ତା ଖାଇବ ଦେଖ। ହଁ। अबे साले। बहुत अच्छा लगेगा। ପୁରା ଗାଇସ୍, ମୋର୍ ଦାସେ କେନ୍ତା ଖାଲା ଦେଖି ପାରଲ ତ? ମୋର୍ ଦାସେ ଖତରା ଖାଉଛେ। କାଣା ହୋ? କାଣା? ବରଫ। ଚାଲ, ବରଫ ଧରଛେ, ଏଇଟା ଅନବକ୍ସିଂ କରସି। ତାପର କୁଲଫି ଖେଇ ଖେଇ ଯୁଛୁ ଆମେ ଏଇଟା ଗାଇସ୍, ଦେଖ ପୁରା। ନା ରେ ସାର୍। कहाँ से आते हैं ये सब? क्या देखना पड़ रहा है? अच्छा है मैं अंधा हूँ। ଏକ ନମ୍ବର ମାମୁ ଏଇଟା। କହିଯା ମାମୁ, କେନ୍ତା କେନ୍ତା ବଲ୍ ବଲ୍ କେନ୍ତା। ଯାତ୍ରା ଆରମ୍ଭ ହେବା, ଯାତ୍ରା ଆରମ୍ଭ ହେବା, ଜଲଦି ଜଲଦି ଆସ, କେନ୍ କେନ୍ ଯଦି ନି ଦେଖବାର ବେଲେ, ବନସଲ ମହଲରେ ହଉଛେ। ତ ଦେଖି ପାରୁଥିବ, ଏଇଟା ରୀତି କଲି କାଁ ଗଲ ଯେ, ମାନେ କହିଛନ୍, ଏଇଟା ଆମର ଦାସେ। ଏଇଟା ବିମଲ ଫାଡୁଛନ୍। ବିମଲ ଫାଡୁଛନ୍। विमल, बोलो जुबां केसरी। ହଁ, ବିମଲ ଖାବ, ଜଲଦି ମରବ। बात तो सही है। ଆରୁ ମଦ ପିଇବ ତ 3 ବରଷ ଅଧିକ ଜିଇବ। ତ ଗାଇସ୍, ଇଟା ହେଲା ଆମର ଟେଣୋ। ତ ଇଟା ହେଲା ଆମର, ଇଟା ହେଲା ନାଙ୍ଗ, ଆରୁ ଇଟା ହେଲା କବରା। ଆରୁ ମୁଇଁ ହେନି ବ୍ଲଗର। ହଉ ରେ, ତ ଗାଇସ୍, ଚାଲ, ତ ଆମେ ଘୁମରା ଠାନେ ମିଲମା, ଚାଲ। ତ ଲୋକ୍ ଦେଖି ପାରୁଥିବ କେନ୍ତା ଦେଖୁଛନ୍। ତ ଚାଲ ଯିମା ରେକ୍ସୋନା ନାନୀ। ତ ଗାଇସ୍, ତ ଦେଖି ପାରୁଥିବ କେନ୍ତା ଭିଡ଼ ଭାଡ଼ ଅଛନ୍। ତ ଗାଇସ୍, ଦେଖଲେ ଗୁରିର ଗଜରା, ଉଡ଼େ ମନ ଭମରା, ଏଇ ସଜନୀ। ତ ଦେଖି ପାରୁଥିବ ଇଆଡ଼େ ଚକୋବାର ଆର୍ ଇଆଡ଼େ କାଁ କାଁଟା ମାନେ ଇଆଡ଼େ ଆଗାଡ଼େ ଦେଖି ପାରୁଥିବ ଗାଇସ୍। ତ देखो देखो, दरिंदगी चेहरे से टपक, नंबर 1 का कमीना। ତ ଫାଇନାଲି ଗାଇସ୍, ତ ଭିଡ଼ ଭାଡ଼ରେ ଇଟା ଫସିଗଲା ଗାଇସ୍। ଜୟ ମା ପାଟଖଣା କି ଜୟ, ମା ପାଟଖଣା କି ଜୟ, ମା ସମଲେଇ ଜୟ, ମା ସମଲେଇ କୋଶଲ ଜୟ କୋଶଲ। ତ ଗାଇସ୍, ଦେଖି ପାରୁଥିବ ଇଟା ଆମର ଦେବତାର ବହୁତ ଏନ୍ଜୟ ଲାଗଲା। ତ ଗାଇସ୍, ଭଲ୍ କହେଲେ। ତ ଗାଇସ୍, ତ ଦେଖି ପାରୁଥିବ ଭିଡ଼ ଭାଡ଼ରେ କେନ୍ତା ପୁରା ଦିଲ ଖୁଶ ହେଇଗଲା ଗାଇସ୍। ଯେନ୍ ମାନେ ଯେନ୍ଟା କହିଲେ ଆମର ନ୍ୟାଚୁରାଲ, ଆମର ଯେନ୍ଟା କଲଚର ଆଛେ ସେଟା ସେମାନେ ଆମର ଆଡ଼ୁ କହିଲେ, ସେମାନେ ଦୁସରା ଆଡ଼ୁ ଦେଖିଦେଲେ। ତ ଗାଇସ୍, ବହୁତ ଭଲ୍ ଲାଗଲା। ତ ଗାଇସ୍, ଇଆଡ଼ୁ ବି ଲୋକ୍ ଦେଖି ଅଛନ୍, ସିଆଡ଼େ ଗୁଟେ। ତ ଗାଇସ୍, ଫେର୍ ଭିଡ଼ ଭାଡ଼ ଏଇଟା ଫେର୍। ମହୁଲ ଝରେ ରେ ବରସିଲା ପାନି। ମହୁଲ ଝରେ। କେନ୍ତା ଭିଡ଼ ଭାଡ଼ ଏଇଟା ଆମେ ଏନ୍ତା ହସ୍ପିଟାଲ ଯାଉଛନ୍। ତ ଗାଇସ୍, ଗୁଦୁଲ ଗାଦୁଲ ଗାଲ ତ କଇରା କଇରା ବାଲ। କେନ୍ତା ପୁରାପୁରି ମଜା ଲାଗୁଛେ ଗାଇସ୍। ତ ଏନ୍ତା ଭିଡ଼ ଭାଡ଼ରେ ଯିବାର୍ ଲାଗି ରିଏକ୍ସନଟା ମିଲଛେ କେନ୍ତା ଯେ ମୁଇଁ ତ ଦେଖିବା। ये सब क्या देखना पड़ रहा है? अरे क्या करूं मैं इसका? ଏଇଟା ଫାଇନାଲି ପଳେଇ ଆଇଲି। ତ ଗାଇସ୍, ଦେଖି ପାରୁଥିବ ଆମର ଦାମୁନକେ, ଦାମୁନ ଶାୟରୀ ଏକ ନମ୍ବର ମାରସ, ଗୁଟେ ଶାୟରୀ କହି ପାରବ କାଁ? ହଁ? ଶାୟରୀ ବନାବାର ତ ଛାଡ଼ିଦେଲି ନା, ନି, ଆକ୍ଚୁଆଲି ଗାଇସ୍, ଆମର ଦାଦା ଶାୟରୀ ଏକ ନମ୍ବର ପୁରା ପୁରି ମାରସନ୍, ପୁରା ଦିଲକେ ଯେନ୍ତା ଗାଇସ୍। ଯେ ଲେକିନ୍ ବି ଶାୟରୀ ମାରବାର ଛାଡ଼ିଦେଲୁ ନା, ଏବେ ମିନି ବ୍ଲଗ ଆଉ ବ୍ଲଗ ପ୍ୟାର ମହବ୍ବତ ଦଉଥ। ଦଉଥ। ଆର୍ ଆଗକେ ଟିକେ ଟିକେ, ଆର୍ ଏନ୍ତା ଟିକେ ଟିକେ ସପୋର୍ଟ। ଆମର ଲାଗି ସେଟିଂ ଗୁଟେ କରୁଥ। ସେଟିଂ ଗୁଟେ। ତ ଗାଇସ୍, ଏମାନେ ଖାଲି ସେଟିଂ କରୁଛନ୍। ମାଲ କେତେଟା ସେଟିଂ କଲ ନା? अभी मजा आएगा ना भिड़ू। ମାଲ? ହଁ, 100 ପୁରା ଆମର ଲାଗି 30ଟା ହବା। क्या, क्या, क्या? ରାଇଟ୍ ହେ, ମୁଇଁ ବ୍ୟାକ୍ ନି କରବାର। राजा जी अपनी शक्तियों का पूरा इस्तेमाल कर रहे हो। କହିଦିଅ। 18 ସିଙ୍ଗଲ, ହେଥି ଲାଗି ତ ସେଟିଂ। साला ये दुख काहे खत्म नहीं होता बे? ଚାଲ ଫେର୍ ଭେଗାନ ହେଲେ ଫେର୍ ମିଲମା। ତ ଗାଇସ୍, କେତେ ଭିଡ଼ ଭାଡ଼। ତ ଗାଇସ୍, ତ ଦେଖି ପାରୁଥିବ। पीछे देखो, पीछे, पीछे तो देखो। Oh God! एक बार दिला दे। ତୋର ମୁହଁ ମଲ୍ଲିକା ଚଟକା ଲଗେଇ ଦେଇଛି। ଫେର୍ ଯାଉଛୁ। ତ ଗାଇସ୍, ତ କେନ୍ତା ଅଛ? ତ କେନ୍ତା ଲାଗୁଛେ ଭିଡ଼ିଓ ଦେଖିକରି? ତ ଗାଇସ୍, କହ ଟିକେ, କମେଣ୍ଟ କର ଟିକେ, କମେଣ୍ଟ କର ଟିକେ, ଭଲ୍ ଲାଗ୍ସି। କେନ୍ତା ଭିଡ଼ ଭାଡ଼ ହେଇଥିଲା ତମେ ଦେଖଲ। ତ କେନ୍ତା ଲାଗୁଛେ ତମେ ଟିକେ କମେଣ୍ଟ କର ଟିକେ, କମେଣ୍ଟ କର ଟିକେ, ମୋଟିଭେସନ ଟିକେ ମିଲସି। ତ ଏଟା ଆଗେ ଦେଖି ପାରୁଥିବ। କେତେ ହଳଦୀ ମାଖୁଛ। ଲଭଲି ଗୁଡିଆ ମୋର ସେଲଫି ବେବୋ ପୁରା ଛାଇ ଗଲୁ। ଓ ମ୍ୟୁଜିକ। ତ ଗାଇସ୍, ସେଲଫି ନଉଛନ୍ ଇଆଡ଼େ ଦେଖି ପାରୁଥିବ। ଆର ଆଗାଡ଼େ ଏନ୍ତା ଭିଡ଼ ଭାଡ଼ ଅଛେ। ତ ଦେଖି ପାରୁଥିବ, ମୋର୍ ବଡୁ, ମୋର୍ ଦାସେ କରି ଇଟା ଯାଉଛନ୍। ତ କେନ୍ତା ଭିଡ଼ ଭାଡ଼ ଅଛେ, ରାସ୍ତା ବି ନି ମିଲବାର ଗାଇସ୍। पीछे देखो, पीछे। ରାସ୍ତା ନି ମିଲବାର ତ ଗାଇସ୍। ହାୟ ତୋର ମୁଲକି ହସି। ତ ଟିକେ ଅଟକି ଅଟକି କରି ଯିବାର୍ କେ ପଡୁଛେ। ତ ଗାଇସ୍, ବେଲ୍ ବି ବୁଡ଼ି ଗଲା ନା, ତ ଇଆ ଛନ୍ ଭିଡ଼ିଓକେ ଏଣ୍ଡ ବି କରମା ନା। ତ କେ ଗଲେ ଗା ଇନା ଛୁଙ୍ଗା। ଏନ୍ତା ନାଇଁ ଦେଖିବୁ। यार, ये कितनी औसम है। ବେସ୍ ଏତେ ହେଇଥିଲା। ତ ଚାଲ, ନେକ୍ସଟ ବ୍ଲଗ ବୁଲା ଯଦି ବନାମା ତ ମିଲମା।